ଇ ଚନ୍ଦ୍ରସେନାପୁରେ ପ୍ରବେଶ ହେଲେ ଗୋ, ପ୍ରବେଶ ହେଲେ। ତେହୁଁ ଦୂତିକା ସତରେ ଚଳିଲେ। ଚନ୍ଦ୍ରସେନାପୁରେ ପ୍ରବେଶ ହେଲେ ଗୋ, ପ୍ରବେଶ ହେଲେ। ଆର୍ ଶାଶୁ ନଣନ୍ଦ କେହି ନାଇଁ ସଙ୍ଗେ। ଆର୍ ରାଧାକୁ ଭେଟିଲି ହେମନ୍ତ ଯୁଗେ। ଏ ମା ଦେଖି ରାଧିକା ଚଞ୍ଚଳ, ଆର୍ ପଚାରନ୍ତି ରାଇ ଲୋ, ମକର କି କାରଣେ ସଖୀ? ଆର୍ ପଚାରନ୍ତି ରାଇ ଲୋ, ମକର କି କାରଣେ ସଖୀ? ସଜନୀ ଲୋ, ମକର ବିଜେ କଲ ମୋର ପୁର। ମକର ଲୋ। ବାବା। କେବେ ନାଇଁ କି କାଲେ ନାଇଁ ଭାଇ। ହଁ। ଆଜି କେନ୍ତା କରି ସୁର କରାଲା ଲୋ ବୋଲୁଛେ। ଏ ମା, ମୁଇଁ କାଇଁ ଯାଏସି ରେ ମା? ଆର୍ ତୁଇ କାହିଁ ଯିବୁ ରେ ମା? ଲାଟ୍ରିନ୍ କେ ଯା ରେ ମା। ଯେ ମକର ଲୋ। ସତ ଲୋ, ବଡ଼ା ଡର ଲାଗୁଛେ ତୁମକୁ ଦେଖିକରି, ଜାଣିଛ କି ନି? ଏ, କାଣା କା ଡରୁଛ? କାଣା କି ଡରୁଛେ? ହଏ, ହଏ। କେବେ ନାଇଁ କି କାଲେ ନାଇଁ, ଆଜି କେନ୍ତା ଏତ୍କି ରାତି ପଲେଇ ଆଇଲ ବୋଲିକରି। କାହିଁ ଆଇଛେ ନାଇଁ ଜାନବା? ହେ, ତମ ନନୀ କେନ୍ତା କେନ୍ତା ହେଇଛନ୍ ପରେ। ଆମର ନନୀ କେନ୍ତା କେନ୍ତା ବୋଇଲେ? ଦି ପାପରେ ନସିଛେ। ନସିଥିଲା ଯେ ଭଲ୍ ହେଲେ ନ। ହେଟା ତ ସୁରପାନୁ ଯେନ୍ତା ତେତେଲ, ଆମୁଲ, ଆଚାର, ଚଟନି ଟିକେ ଧଇନୁ, ଆର୍ ଆମର ମରନ ହରିଆର ସାଙ୍ଗେ ଆଇନୁ। କାଁ କରବା ଲାଗି? ଚଟାବା ଲାଗି। କାଁ ହବା ଯେ କହ ତ? ଟୁଣମୁଡ଼ ପରଛା ଲାଗବା। ଆର୍ କେନ୍ତା ଲାଗବା? ଲାଗବା। ତୋର ବୁଆ ଥୁତନା ଲାଗବା। ବୋଇଲେ? ମୁଇଁ ତ କହେନି ନା ପରଛା ଲାଗବା ବୋଲି, ତୁଇ କହୁଥିଲେ ଇ ଚଲୁଛି। ତୋରଟା ଟିକେ ଟର୍ର ନି କରରା। ଆର୍ ତୋରଟା ବୋଇଲେ? କରୁଛେ। ଓ, ଟର୍ର କରସି ପରେ। ଏ, ଭଲ୍ ଲାଗ୍ସି ଲୋ ମକର। ସତେ କେ? ହେ। କେନ୍ତା କେ? ତମକୁ ସିନା ଔଷଧ ଲାଗୁଛେ, ଖିତ୍ ଖିତ୍ ଯାଉଛ ହେଲେ ନାଇଁ କା? ହଁ। ଏତ୍କି ରାତି ଯେନ୍ ଆଇଛ, ମତେ ବଡ଼ା ଡର ଲାଗୁଛେ ତମକୁ ଦେଖିକି, ଜାଣିଛ କି ନାଇଁ? ଏ, କାଣା କେ ଡରୁଛ କହ ତ? ସେଟା କେ? ସେଟା କେନ୍ତା ମାନେ? ଗୋ? ତୋର ଦେବା ଦେବୀ କେ। ତୋର ବୁଆର ଥୁତନା କେ। ଦେବା ଦେବୀ ବୋଲେ କେନ୍ତା କହୁଛନ୍ ଜାନିଛ? କାଣା କେ କହୁଛନ୍? ସେ ମହାପ୍ରଭୁ ମାନଙ୍କୁ, ପ୍ରଭୁଙ୍କୁ ଯେନ୍ତା ସ୍ଥାପନା କରାଯାଏସି, ପଥର ମାନଙ୍କୁ, ଗତଲ ମାନଙ୍କୁ ଯେନ୍ତା, ସେମେଲ ତଲେ ସମଲେଇ ମାଙ୍କର ବି ଯେନ୍ ପୂଜା କରାଯାଏସି, ଛୋଟ ଛୋଟ ପଥର, ବଡ଼ ବଡ଼ ପଥର ନେଇକରି ସେଟାକେ କହୁଛନ୍, ଜାନିଛ କି ନି? ଓହୋ। ଆମରଟା ଟିକେ ବଡ଼ ବଡ଼ଟା କି ନାଇଁ? ଆରେ ତାକରଟା? ତାକରଟା ସୁରୁ ସୁରୁଟା। କାର ମୁହେଁ ହାତ ତ ଦେଖୁଛୁ ଗୋ, ଦେଖୁଛୁ। ଦେବା ଦେବୀ ମାନେ ସାନ ସାନଟା ବଡ଼ ବଡ଼ଟା ଥିସନ୍। ହେଟା ତ ତମକୁ ଆଗରୁ କହିଦେଲି। ହେ, ହେ। ହେଲେ ଗୁଟେ କଥା କାଣା ଜାନିଛ? କାଣା? କହେମି ତ। କହ ତ। ଆରେ ସରାବନ ଝରିଆତି ବାଜୁଛେ ମାଦଲରେ ମକର, ମକର, ମକର ମୋର ବୋଇଲା। ଯେନ୍ ପଦେ କହେଲ ନାଇଁ କା, ସତ୍ କଥାଟେ କହେଲ। ହେନ୍ତା କାଏଁ? ଆ ଦେଖ, ଶ୍ରାବଣ ମାସ ବୋଲୁଛ। ଦେଖ ତ କେତେ ପାନି ହେ ନାଲେ, କେତେ ପାନି ଯାଉଛି। ଏ ବାବୁ, ଭିଜିବୁ ରେ। ହେଲେ ମତେ ଯେନ୍ ତୁରି ତୁମେ କଥା ବୋଲି କଥା କହୁଛ। କେନ୍ତା ଶ୍ରାବଣ ମାସ ଯେ ବୁନ୍ଦେ ପାନ୍ ବି ନାଇଁ ଗଲବାର ପଲେ ଦେଖୁଛ, ତୁମେ ଯେ ଶ୍ରାବଣର ଝରିଆଥି ବୋଲୁଛ। କାଁ କରବ, ହେନ୍ତା ତ ଚାଲିଛେ। ହଏ, ହଏ। ଶ୍ରାବଣ ମାସ, ବୋଲବମ୍ ମାସ। ହଏ, ହଏ। ସେଥିଲାଗି ମୁଇଁ କହୁଛେଁ ତମକୁ। ହଏ। ଆର୍ ତମେ ଏତ୍କି ରାତି କେନ୍ତା ଢଙ୍ଗେ ଆଇଲ? ହେଲା। ଏ ମକର, ଏତ୍କି ରାତି କେନ୍ତା ଢଙ୍ଗେ ଆଇଲ? କରୁଛେ? ହାଁ? ଇ କାଲମୁହାଁର ଦିନେ ଲୁବଂଶ ଟିକେ ନାଇଁ ଗୋ, ମୁଇଁ ଦେଖସି ଯେ। ଜାନୁଛୁ ମୁଇଁ ବୁଢ଼ୀ ବୁଢ଼ା ଲୋକ୍। କେତେବେଲେ ସଲ୍ଡି ଯିମି, ଖେଡି ଯିମି। ହେଥିର୍ ଲାଗି ତ ଧରି ପକେଇଥିନି। ହେନ୍ତା ବୋଲୁଛୁ। ହେନ୍ତା ନାଇଁ ସେ ମକର, ମୁଇଁ ହେଥିର୍ ଲାଗି ତମକୁ କହୁଛେ। କାଏଁ ନା? ଆର୍ ଶ୍ରାବଣ ଝରି ଆସି ବାଜୁଛେ ମାନ୍ଦଲ ରେ ମକର, ମକର, ମକର ମୋର ବୋଇଲା। ଆର୍ ଶ୍ରାବଣ ଝରି ଆସି ବାଜୁଛେ ମାନ୍ଦଲ ରେ ମକର, ମକର, ମକର ମୋର ବୋଇଲା। ଏ ତମେ ହେତ୍କି ରାତି କେନ୍ତା ଢଙ୍ଗେ ଆଇଲ? ଆଇଲ ତୁମେ ହେତ୍କି ରାତି କେନ୍ତା ଢଙ୍ଗେ ଆଇଲ? ଆର୍ ମାଖିଛ ମା ସୁନା ତେଲ, ମାରୁଛ କହଁର ଲୋ ମକର, ମକର, ମକର ମୋର ବୋଇଲା। ଆର୍ ମାଖିଛ ମା ସୁନା ତେଲ, ମାରୁଛ କହଁର ଲୋ ମକର, ମକର, ମକର ମୋର ବୋଇଲା। ଏ ତୁମେ ହେତ୍କି ରାତି କେନ୍ତା ଢଙ୍ଗେ ଆଇଲ? କହିଲେ ତୁମେ ହେତ୍କି ରାତି କେନ୍ତା ଢଙ୍ଗେ ଆଇଲ? ମକର ଲୋ। ୱା, ୱା। ହେଲେ ଗୁଟେ କଥା କାଣା ଜାନିଛ? କାଣା? ତମକୁ ଦେଖି ଲୋଭ ଲାଗି ଯାଉଛି ଜାନିଛ? ଏ, କାଣା କେ ଲୁଭେ ହେସ? କାଣା ଯେ କହେମି ତ? କହ ତ। ସତେ? କେନ୍ଟା କେ ଲୋଭ ଲାଗୁଛି କହିଦେମି ତ? କହଲେ। ଆ ଲାଲ ଜର ଜର ସିନ୍ଦୁର ଟିକା ମୁଖେ ଯାଏ ମନି। ଆ ରାଗ କରୁଛ ଢଲିଆ ଖୁସା ଏବେ କରୁଛ ବେନି। କାଣା ଗୋ? ଇ ଭିତରେ ବାଲ ଏତ୍କି ନଥିଲା ରେ ମା। ହଁ। ଏବେ ସେ ତେଲ ମାଖି ଦେଲା କେ ସଁ ସଁ ବାଳ ବଢୁଛେ। ହେନ୍ତା କେଁ? ହଁ, କାଁ କରବା ହେଲେ ବିକ୍ରି? ସତେ? ହେଥିଲାଗି ଗୋ ମା ମୁଇଁ କହୁଛେଁ। କେଶ କାନ୍ତି ତେଲ ମାଖୁଛେଁ, ବାଲ ବଢାଟା। ହେନ୍ତା କେଁ? ହଁ। ହେଥିଲାଗି ମୁଇଁ ତମକୁ କହୁଛେଁ। କାଏଁ ନା? ଆ ଲାଲ ଜର ଜର ସିନ୍ଦୁର ଟିକା ମୁଖେ ଯାଏ ମନି। ଆର କରୁଛ ଢଲିଆ ଖୁସା ଏବେ କରୁଛ ବେନି। ଆର ବର୍ଷ ତୁମର ହେଇଥିବା 16 କି 17 ଲୋ ମକର, ମକର, ମକର ମୋର ବୋଲା। ନାଇଁ ଜାନି ପାରଲେ। ବୋଇଲେ? ଇଏ ବୁଢ଼ୀ ହେଲାନ ଆର୍ 16-17 ବୋଲଛନ୍। ହେନ୍ତା ଦିଶୁଛନ୍, କାଁ କରବ ଗୋ ମାମୁ? 63 ବରଷ ହେଇ ବସଲା। ହଁ, 63 କାଁ? 68 ବଲବୁ। 68 ଆର୍ 2 ବରଷ ହେଲେ 35 ଲେଖାନ୍ ଭତ୍ତା ପାଇବା। 68 ହେଇଗଲାନ? ହଁ। ସତେ 68 ହେଇଗଲାନ ବୋଲେ 68। ନାଇଁ କାଁ ହେନ୍ତା ନାଇଁ? ଯେ ଦେଖିଲେ କାଁ ବୋଲବେ ଜାନିଛ? କାଁ ବୋଲବେ? ଆରେ ବୟସ ତୁମର ହେଇଥିବା 16 କି 17 ଲୋ ମକର, ମକର, ମକର ମୋର ବୋଇଲା। ଏ ତୁମେ ହେତ୍କି ରାତି କେନ୍ତା ଢଙ୍ଗେ ଆଇଲ? କହିଲ ତୁମେ ହେତ୍କି ରାତି କେନ୍ତା ଢଙ୍ଗେ ଆଇଲ? ମକର ଲୋ। ୱା, ୱା। ନାଇଁ କହନ, ତମେ କାଣା କାଣା ଧରି କରି ଆଇଛ ଯେ? ଏ ମା, ଆଇବୁ ନାଇଁ, ମିତା ମାରସାବ୍ ଘରକେ ପରେ ଆଇବୁ ଆର୍ ଛୁଚା ହାତେ ଆଇବୁ। ନାଇଁ ଆସୁ। ହେଥିର୍ ଲାଗି ଖାଡ଼ି ବାଡ଼ି ଗିନା ଖୁରି ବି ଛାଡ଼ି ଦଉଛନ୍, ଜାନିଛ କି ନାଇଁ? ହଏ, ହଏ। ହେଲେ ଗୁଟେ କଥା କହେମି? କାଏଁ ନା? ଆର୍ ଗୁଟେ କଥା ଲୋ, କାଣା ଜାନିଛ? କହ ତ। କହେମି ତ? ହଏ, ହଏ। ସତେ, ତମକୁ ସତେ ଲୁଭ୍ ଲାଗି ଯାଉଛେ ମକର, କାଣା ଦେଖିକରି ଜାନିଛ? କାଣା ଲୋ? କହେମି ତ? ହଏ। ବୁଆସେନ୍ ଲେଖାନ୍ ପୁରା ଦିଶୁଛ। ହେନ୍ତା ବି ପିନ୍ଧା ଉଢ଼ା ବି କରୁଛ, ସେଥିଲାଗି ମୁଇଁ କହୁଛେଁ। ଆର୍ ଦିହିକେ ଜାନି ଟାନି ଟାନି 12 ହାତର୍ ଶାଢ଼ୀ। ନାଇଁ ଦିଶୁଛେ ରେଡ଼ି। ଆର୍ ଦିହିକେ ଜାନି ଟାନି ଟାନି 12 ହାତର ଶାଢ଼ୀ। ଆର୍ ପିନ୍ଧି ଦେଇଛ ଏ ମକର ନାଇଁ ଦିଶୁଛେ ରେଡ଼ି। ଆର୍ କେଭେ ନାଇଁ ଗଲା ତୁମର ଲହର ଛପର ଲୋ ମକର, ମକର, ମକର ମୋର ବୁଆ। ଆର୍ କେଭେ ନାଇଁ ଗଲା ତୁମର ଲହର ଛପର ଲୋ ମକର, ମକର, ମକର ମୋର ବୁଲା। ଏ ତୁମେ ହେତ୍କି ରାତି କେନ୍ତା ଢଙ୍ଗେ ଆଇଲ? ହଇଲ ତୁମେ ହେତ୍କି ରାତି କେନ୍ତା ଢଙ୍ଗେ ଆଇଲ? ଏ କାଲମୁହାଁ, ମନେ ରେ, ଦେଖ ତ। କାଲମୁହାଁ, ଥ ତ, ଦେଖ ତ ଗୋ। ଯା ମରି ଯା, ମରି ମୁରା ଯା, ତୁମଲେ ହାସୁକେ ରହେ ତୁ। କାଁ ବଥିନି, ଆସ ଇଆଡ଼େ ଆସ, କହେମି ଆସ। ଆଗେ ଆଣ ଗୋ। ହେଁ, ହେଁ କରୁଥିସି ସବୁ କଥା। ତୁଇ କେନ୍ତା କରି ଘର ସଂସାର କରବୁ ଗୋ? କାଁ ବଥିନି? ମକର ଘରକେ ଯିମା, ମକର ଘର ଖିଚଡ଼ିଟା, ଖିଚଡ଼ିଟା, ଖିଚଡ଼ିଟା ବଥିନି କି ନି? ମୁଇଁ ଜାନିଛେଁ, ମକର ଖୁଜୁଥିବା, ଖୁଜୁଥିବା ବୋଲି। ହଏ, ତତେ ଖୁଜୁଛେ କି ଖିଜୁଛେ ହେଟା? ମୁଇଁ ଯେ ଖୁଜୁଛେ ବୋଲି କି ନି ତମଡ଼ଉଥିଲି। ଓଏ, ତତେ ଖୁଜୁଛେ କାଲମୁହାଁକେ। ଯା ଡାକି ଆନବୁ ଯା। କାଁ ବୋଲି? ଆସ ବଲବୁ ଯା। ନାଇଁ, ନାଇଁ, ମତେ ଆଟିଏ ଖିଜବା। ଟର୍ କରବା। ଟର୍ କରବା। ମୁଇଁ ଡାକି ଆନସି ହେନ୍ତା ହେଲେ। ଏ ମକର, ମକର। ଏବେ ଆନି ବି ମକର, ଆସ। କିଆ ଏଡ଼କି ଥୁତନା କରୁଛେ? ଥୁତନା ଏଡ଼କିଟା କରୁଛେ। ତୁଇ ଘା ଡାକି ଆନବୁ ଯା। ଆମର୍ ଘରକେ ଆଇଛେ, ଆର୍ ଆମକୁ ଡାକୁଛେ। ଏରା ପିଲାଟେ ଡାକି ଆଇଲାନ ବଲବେ, ଆର୍ ଆଇବେ, ଡାକି ଆନବୁ ଯା। बोले, क्या बोलता है? କାଁ ବଲବୁ? ହଁ। ମୈତ୍ର କନିଆ ବଲବୁ, ଛିବୁ ନାଇଁ। ହେଁ? ଆଇଁ, ଆଇଁ। ମୈତ୍ର କନିଆ ବଲମି। କାସେ ବଲବୁ? ମୈତ୍ର ଛାଡ଼ି ଦେମି, ଆର୍ ଯାହା ହେବା ବଲମି। ଆର୍ କାହିଁ ମୁଇଁ ଛେ ଚରେଇ ଯିମି? ନାଇଁ, ନାଇଁ, ତୁଇ ଗା ଚରଉଥିବୁ। କାଲମୁହାଁ ଗା ଚରେଇ କରଛି। ଯା ଡାକି ଆନବୁ ଯା, ନା ଗୋ ହଗୋ, ଆସ ବଲବୁ। ହେନ୍ତା ବଲମି। ହଁ। ଯା ଡାକି ଆନ ଯା। ନାଗ ହଗୋ। ହେ, ନାଗ ହଗୋ ଗାଁ। ହଗୋ ନାଗ, ନାଗ ହଗୋ, ହଗୋ ନାଗ, ଆସ ବଲବୁ। ନାଗ ହଗୋ, ହଗୋ ନାଗ। ହସଲେ ନ ଆଇବେ। ହଁ। ନାଇଁ ହେବାର୍ ତାଲ୍, ମୁନମୁନ ନାଇଁ ହେବାର୍ ତାଲ୍। ନାଗ ହଗୋ ଆସ ବଲ। ନାଗ ହଗୋ। ନାଲେ ହଗୋ ନାଗ ଆସ ବଲ। ହଗୋ ନାଗ। ହଗୋ ନାଗ। ଆଗୋ, ଏତ୍କିଟା ମାଇକିନା ଅଛନ୍, କାହାକେ ଡାକୁଥିବା, କାହାକେ ନାଇଁ ବୋଲୁଥିବା ହେବି। ଛୁଆର୍ ନାଁ ଜାନିଛୁ କି ନି? ଛୁଆର୍ ନାଁ କାଣା? କାଣା? ବଡ଼ ମଞ୍ଜୁ, ସାନ ମଞ୍ଜୁ ବଲବୁ। ଓହୋ, ମଞ୍ଜୁର ମା। ନାହେଲେ ନାଡୁର ମା ବଲବୁ। ନାଡୁର ମା। ଯା ଡାକିଆ। ବେ ନାଗ, ହଗୋ, ହଗୋ ନାଗ। ବଡ଼ ମଞ୍ଜୁର ମା। ମଞ୍ଜୁର ମା। ହେନ୍ତା କରି ଡାକବୁ? ଆଁ? ନାଗ ହଗୋ ନାଡୁର ମା, ହଗୋ ନାଗ ନାଡୁର ମା, ହେନ୍ତା କରି ଡାକ। ଓହୋ, ଘୁରତେ ଘୁରତେ। ହଏ ଗୋ ମୋ ନାଡୁ ମା, ଇଆଡ଼େ ଆ। ହଏ ଗୋ ମଞ୍ଜୁର। ଆଗୋ, ଆ ତ କହେମି, ଇ କଣ୍ଟି ଆଡ଼କିରେ ଦିଶୁଛୁ, ହେଲେ ଉଷ ଜାନିଛୁ ଗୋ। ଉଷ? ମନ୍ କେନେ ଆବୁ? କେତେ, କେତେ ଲଗେଇଦେଲି ନ? ଏ ମକର, ଇତାକର କଥା ନାଇଁ ଖିଜବ, ହେନ୍ତାଟା ଖେଚଡ଼ିଆଟା। ଏ, ମୁଇଁ ଟିକେ ନ କରସି। ଖେଚର। ସତେ କେଁ ଯେ ମକର ଲୋ? ଏନ୍ତା ମନୁଷ ମାନଙ୍କୁ ତୁମେ କାଁ ହେଲା ଯେ କେନ୍ତା ହିସାବରେ? ମାଗୋ, ଇ ବିଚରା ହେନ୍ତା ନାଇଁ, ସମସ୍ତଙ୍କୁ ଗୁଟେ ଆଁଖିରେ ଦେଖସି। ହଁ, ମୁଇଁ ଯାକେ ଦେଖଲେ। ଗୁଟେ ଆଁଖିରେ ଦେଖସି। ଯେ ଗୁଟେ କଥା ମକର, କେନ୍ ଶୁଭ ଲଗ୍ନେ ବିହା ହେଲ ଯେ ତ ସେଟା ଛାଡ଼। ଜାନିଛ କି ନି? ହେଲେ ତୁମେ ଏତ୍କି ରାତି କେନ୍ତା ଆମର୍ ଘରକେ ଆଇଲ ବୋଲିଛେଁ? କାଁ ବାର୍ତ୍ତା ନେଇ କରି ଆଇଛ ଯେ? ନାଇଁ ଖିଜବା ବେଲା କହେମି ଭାଇ। କହ, କହ। ଆସ, ଆସ। ହଁ। ଇଆଡ଼େ ଆସ। ନାଇଁ ଖିଜ ତ। ନାଇଁ, କହ। କହିଦେସି ନା ଗୋ ମାମୁଁ। କହ, କହ। ଆଲୋ ଦୁତିକା ବଇଲେ ଶୁଣଲୋ ସହି। ଆର୍ ଗୁପତ କଥା କହିବି ମୁଇଁ ଲୋ, କହିବି ମୁଇଁ। ଏ ମତେ ପେଶିଛନ୍ତି ନନ୍ଦ ନନ୍ଦନ। ଏ ମତେ ପେଶିଛନ୍ତି ନନ୍ଦ ନନ୍ଦନ। ଆର୍ ତୁମ ଠାରେ ତାଙ୍କର ବଳିଛି ମନ, ସେ ତ ପୁରୁଷ ଭ୍ରମର। ବୁଝଲ କି ନାଇଁ? ନାଇଁ ବୁଝୁ ଆମେ ଏନ୍ତା କଥାବାର୍ତ୍ତା ମାନେ। ଡାଇରେକ୍ଟ କହିଲେ ବୁଝବେ। ନାକେ ମାଇକି ନାଟିଛେ, ଉଲୁଲୁଲୁ ଚୁଟ ବୋଇଲେ ନାଇଁ ବୁଝବା। ଡାଇରେକ୍ଟ କହିଦେସି ନି କ୍ୟାଁ? ଆଜି ଶ୍ରୀ ହରିର ସଙ୍ଗେ ବିହାରୀ ବୁଲଙ୍ଗେ ମକର ଲୋ ମକର। କାଏଁ ପୁରୁଷ ମାନେ କର। ଆଜି ଶ୍ରୀ ହରିର ସଙ୍ଗେ ବିହାରୀ ବୁଲଙ୍ଗେ ମକର ଲୋ ମକର। ପୂର୍ବ ଭାଗ୍ୟଟେ ଥିଲା ତୋର ଲୋ ମକର। ଏ ମା ରାଧିକା ବଇଲେ ବାଇକି ଗେଲୁ, ଏ ପାପ ଚରିତ୍ର କାହୁଁ ଶିଖିଲୁ? ଆର୍ ଶ୍ରୀକୃଷ୍ଣ ଅଟନ୍ତି ମାନେ ଭଣଜା, ସେ ଶ୍ରୀକୃଷ୍ଣ ଅଟନ୍ତି ମାନେ ଭଣଜା। ଆର୍ ତାଙ୍କ ନାମେ କହୁଁ ନ ପାଇଲ ଜରଣ ଓ ଆଉ ଏ ପାଣି। ଖାଇ ଖାଇ କେନ୍ତା କଥା ମାନେ କହୁଛନ୍ ଦେଖୁଛ ଗୋ ମାମୁଁ। ତୁଇ ନି କହେବୁ ରେ, ମୁଇଁ କେନ୍ତା କରି ଭୁର୍ତଉছি ଜାନିଛୁ? ତତେ ଭୁର୍ତେଇ ବି ନାଇଁ ଆସେ ତାର କାଲମୁହାଁ। ଏନ୍ତା କରିଦେବୁ ଯଦି ନାଇଁ ଯିବି ନାଇଁ କାଁ? ଏ ଦୁତି କାନ୍ଦଲା ନ ରେ ଯାଏସି ବୋଲବା। ବନେ ଜାନିଛ କଥା ମାନେ ନାଇଁ କାଁ? ଆଇକରି କାଣା କାଣା ମାନେ କହୁଛ, ଆମର ଘରେ ଆଇକରି ଭୁର୍ତେଇ ଆଇଛ। ଆର୍ ଶ୍ରୀକୃଷ୍ଣ ଅଟନ୍ତି ମାନ୍ୟ ବଣଜା। ଆର୍ ତାଙ୍କ ନାମେ କହୁଁ ନ ପାଇଲ, ଯାରେ ନ କହ ବିଟ ପିନ୍ଧି। ଆର୍ ସଜନୀ ରେ, ଭଣଜା ଅଟେ ସାଗି ଶ୍ରୀପତି। I, I. ଆର୍ କେନ୍ତା ହେସନ୍ କହ ତ? କହୁନ୍, କହୁନ୍, କହିଦେନି, କହିଛେ ରେ ପିଲା। ହଁ। କହିଛେ ରେ ତୋତେ ବଲ୍ ଦେନି। ହଁ। କେନ୍ତା ହେବା? ଯେ ରତ, ହେ ପିଲାକେ ତମେ ଭଞ୍ଜା ବୋଲସି, ଏନ୍ତା ଏନ୍ତା କଥା ମାନେ କେନ୍ତା କହୁଛ ତମେ? କାଁ ହେଲା କହନି ଯେ? କାଁ ହେଲା କହଲ ଯେ? ହଁ। ସତେ। ହଁ। ଆରେ ଯା ଯା ରେ ଦୂତୀ କହୁଁ ଗୋ ନୀତି, ଆର୍ ମୁହଁ ତୋର ସରମ ନାଇଁ। ଆଗୋ, ମୋର୍ ମୁହେଁ ପରା ସରମ ନାଇଁ, ଦେଖ ତ ସରମ ଅଛେ କି ନି ଯେ? ଦେଖ ତ। ଆ ଦେଖ। ଏ ତୋର ମୁହେଁ ଗରମ ନାଇଁ ନା, ସରମ କେନ୍ ଆରବା? କିଏ ଜାନିଛେ? ଆର୍ ପର ପିରତି କେଡ଼େ ଅନୀତି, ମୋର୍ ଲମ୍ପଟି ଦୂତୀର ତୁହି ଜାଣିବୁ କହି। ନାଇଁ କହନ, ଇହାଦେ ରସ ଢାଲି ଦେଲେ ହେଇଯାଉଛି ନାଇଁ କାଁ? ଆରେ ଯା ଯା ରେ ଦୂତୀ କହୁଁ ଗୋ ନୀତି, ମୁହଁ ତ ସରମ ନାଇଁ। ଆର୍ ପର ପିରତି କେଡ଼େ ଅନୀତି, ଲମ୍ପଟି ଦୂତୀ ଲୋ ତୁହି ଜାଣିବୁ କାହିଁ? ଆର୍ ପର ପିରତି କେଡ଼େ ଅନୀତି, ହଇ ଖୟ ଦୂତୀ ଲୋ ତୁହି ଜାଣିବୁ କାହିଁ? ବୁଝଲ କି ନାଇଁ ମକର? ହଁ, ହଁ। ନିଜର ସ୍ୱାମୀକେ ଛାଡ଼ି କରି, ହଁ, ଅଲଗା ପୁରୁଷଙ୍କର ନେ ଏନ୍ତା କର୍ମ କଲେ କାଣା ହେସି ଜାନିଛ? ନାଇଁ, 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 କାଁ ହେସି କହ ତ? କାଁ ହେସି କହେମି? ହଁ। ଆର୍ ପର ପିରତି କଲେ ରେ ଦୂତୀ ନିଜ ପୁରୁଷ ନାଶ। ଆର୍ ସେ ଜହି ଯିବ ହେବ ସୁବଳ ଅଳ୍ପ ଆଉଷ। I, I. ଆର୍ ପର ପିରତି କଲେ ରେ ଦୂତୀ ନିଜ ପୁରୁଷ ନାଶ। ଆର୍ ସେ ଜହି ଯିବ ହେବ ସୁବଳ ଅଳ୍ପ ଆୟୁଷ। ଆର୍ ଯେତେ ବି ଧନ କଲେ ଅର୍ଜନ ରେ ଗୃହ ତ ରହେ ନାହିଁ। ଆର୍ ପର ପିରତି କେଡ଼େ ଅନୀତି କହି ଦୂତୀ ଲୋ ତୁହି ଜାଣିବୁ କାହିଁ? ଆର୍ ପର ପିରତି କେଡ଼େ ଅନୀତି ଲମ୍ପଟି ଦୂତୀ ଲୋ ତୁହି ଜାଣିବୁ କାହିଁ? ହେଲେ ଆର୍ ଗୁଟେ କଥା କାଣା ଜାନିଛ? କାଣା? ନିଜର ସ୍ୱାମୀକେ କେନ୍ତା ପ୍ରକାର ସେବା କରାଯାଏସି ଜାନିଛ? କେନ୍ତା ପ୍ରକାର? କହେମି ତ। କହ ତ। କଥାରେ ଅଛି ମକର। କାଁ ବୋଲି? କାଁ ବୋଲି? ହେଁ। ପତି ଗୁରୁ ପତି ପରମ ବାନ୍ଧବ ପତି ସେବା ନାରୀ ଧର୍ମ। ହଁ, ହଁ। ପତି ଗୁରୁ ଜାନିଛ କି? ହଏ, ହଏ, ହଏ। ନିଜର ପତି ହଉଛେ, ହଁ, ସ୍ୱାମୀ ଯେନ୍ଟା କି ଭଗବାନ ବୋଲିକରି ମାନସୁ। ସତ୍ କଥା। ସେଥିର୍ଲାଗି ମୁଇଁ କହୁଛେ। ସେଥିର୍ଲାଗି ତ ହେ କଥାକେ ଭାବି କରି ମୁଇଁ ଚାହିଁ, ମୋର ମୁନୁଷ ଚାହିଁ, ମୋର ମୁନୁଷ ଚାହିଁ, ମୁଇଁ ଚାହିଁ। ନା ଗୋ ମାମୁଁ? ଫେର୍ ମାମୁଁ କେନ୍ତା ବୋଲସୁ? ତାମିଲନାଡୁ ଭାଷା କରୁଛେ। ତ ତାମିଲନାଡୁରେ ଆମେ ବିହା ହେଇଯାଇଛୁଁ, ଆମର ଭାଞ୍ଜିକେ ନା। ତୁମେ ତ ବନେ ଜାନିଛ ହେନ୍ତା ନାଇଁ ସେ। ମକର ଲୋ। ଆର୍ ପତି ହିଁ ଗତି, ପତି ସଗତିର ପତି ଭାଗ୍ୟ ବିଧାତା। ଆର୍ ପତି ହିଁ ଇଷ୍ଟ, ପତି ବୈକୁଣ୍ଠରେ ପତି ଧର୍ମ ଦେବତା। ଆର୍ ଯାହାର ଯୋଗ ଯେନ୍ଠାନେ ଥିବାରେ ରହବ କର୍ମ ଆଦରି। ଆର୍ ପତି ସେବାରୁ ସେବା ନାଇଁ ନ ମା ଲେଖେ ବିପିନ ବିଚାରୀ। ଆରେ ଅନ୍ୟଥା ଗେଲେ ଦୂତୀ କାଲ ନାରୀ ଜନ୍ମ ବୃଥା ହୋଇ। ଖାଇ, ଖାଇ। ଆର୍ ପର ପିରତି କେଡ଼େ ଅନୀତି ଲମ୍ପଟି ଦୂତୀ ଲୋ ତୁହି ଜାଣିବୁ କାହିଁ? ଆର୍ ପର ପିରତି କେଡ଼େ ଅନୀତି ଭୟ ଖାଇ ଦୂତୀ ଲୋ ତୁହି ଜାଣିବୁ କାହିଁ? ହଁ, ବନିସନ୍। ଏକାଲସ୍ ପାନ୍, ଏକାଲସ୍ ପାନ୍। ଦେଖିଲୁ? ଶୁଣଲୁ? ଏ ମା ଗୋ। ଦେଖଲୁ? ଆ, ପଲାମା। ଦେଖଲୁ ନନା? ନନା ବୋଲୁଛେ। ଯା ପଲା, ହେନ୍ତା ମାଝି ମୁଁ ସଦର। କାଲ ମା ତୁଇ କମେଇ କୁଡ଼େଇ ନାଇଁ ପାରବାର୍ ବୋଲି ମତେ ହେନ୍ତା। କାଁ କରି ଯିବା ଖାଇବା, ଦୁଇ ମା ଦୁଇ ପଇସା ରହିବା, ଘର ସଂସାର କରବା ବଏଲି। ଏଗୁଡ଼ାକ ଚା। ଆରେ ତୋର ବୋତଲ ବେ। ଏକାଲସ୍ ବୋତଲ ଏ ବା। ବୋଲା ଜାନିଛୁ? କାଁ ବୋଲା? ଏ ତୁଇ ଲମ୍ପଟିଟା, ଏ ତୁଇ ବିଟପିଟା। କିଏ ରେ ବର ବାଲା? ମାଗୋ। ଏ ବର। ହେନ୍ତା ବଏଲା ସବୁ ସହିନି, ବିଟପି ଲମ୍ପଟି ବଏଲା ସହିନି। ହେଲେ କାଁ ବଏଲା ଜାନିଛୁ? ତୋର ଘଇତାକେ ତୁଇ ସେବା ନାଇଁ କରବାର୍ ବଏଲା, ମୁଇଁ ତୁମର କାଣା ଉଣା କନି ଗୋ? ମୋର୍ ସବୁ କରସି। ହଁ। ହେଲେ ଗୁଟେ ଜିନିଷ୍ ଛାଡ଼ି ଦେସି। କେନ୍ଟା ଗୋ? ମତେ ସେ ଚିପା ଚୁପିଟା ଟିକେ ନେଇ ଦିଏ। ବଏଲେ ଚିପା ଚୁପି ବଏଲେ କାଣା? ଚିପା ଚୁପି ବଏଲେ କାଣା? ଚିପା ଚୁପିଟା ନେଇ ଦେବା। କାଣା ସେଟା ଗୋ? କାଣା ସେଟା ବୋଲଛେ? ଗାଲ ମୁହାଁ କହେଲେ ନେଇ ତା କାନ୍ଦୁଛୁ। ସେ ମରି ଯାସେ ମୁଇଁ ପିଇମି ବୋଲିକରି କହେସି ଯେ ନେଇ ଦିଏ ଚିପା ଚୁପିଟା। କାଣା ସେଟା? ପାଉଚ୍ ରେ, ପାଉଚ୍। ଗାଲ ମୁହାଁ ତ, ଇଟା ବୋଲବମ୍ ମାସ୍, ପାଉଚ୍ ପିଇବାର ଲାଗି ମରି ଯାଉଛୁ। ବତକ ଛାପ, ବତକ ଛାପ। ହେନ୍ତା ନି, ଆରେ ବଲେ ତାର ଘଇତାକେ ସେବା କରୁଛେ। ହଁ, ମୁଇଁ ଡେଲି କରସି। ଏ, ମୋର ସତୀ ସାବିତ୍ରୀ ପାର୍ବତୀ, ମୋର ବୈଠା ଜାଲି, ମୋର ଡିବ୍ରି ଜାଲି, ମୋର ଲଣ୍ଠନ ଜାଲି, ମୋର ସତା ଜାଲି। ହଁ। ଲଣ୍ଠନ ଜାଲି। ହେଁ, ଲଣ୍ଠନ ଜାଲି ବଲସି, ଜାଗର ଜାଲି ବଲବି। ହଁ, ଜାଗର ଲିଭି ଯାସି। ଆର୍ ଲଣ୍ଠନ ନାଇଁ ଲିଭେ। ଲଣ୍ଠନ କାଞ୍ଚ ଦେବୁ କି ନାଇଁ, ତାର ବସେଇ ଦେବୁ। ଓ, କାଞ୍ଚ ଭିତରେ ଥିବା। ହଁ। ଆଗ ବର ବାଲା କେନ୍ତା ସେବା କରୁଛେ ପରେ। ହେଲେ ସେବା କଲେ କାଁ କରବୁ? ତାର ମୁନୁଷ ରହେଲା ପାଖେ, ଇ ବହୁ ରହେଲା ପାଖେ। କାହାକେ ସେବା କରସେ ନା? ଏ ବହୁ, କାହାକେ ସେବା କରସେ? କାହାକେ ସେବା କରସି ବୋଲୁଛ? ହଁ। କହେମି, ଆମର ନି ଦାର ଫଟୁ ନାଇଁ ନ। ଏ, ତାକ ନିନି ଦାଦା ଫଟୁ ନି ନି। ହେଁ, ଖଟୁ ଗାଁ ଫଟୁ। ହେଲେ ସେବା କଲେ କାଁ କରବୁ? ଇ ଛୁଆ ନାଇଁ କି ପିଲା ନାଇଁ, ଚାରଟାକେ ଦେଖଲେ। ଏଇ, ତୋର ଛୁଆର କିଟା ହେଲା ନ କାଁ ରେ? ଇତାକେ ବତୁଆ। ତୋର ଛୁଆର କିଟା ହେଲା ନ କାଁ ରେ? ବତୁଆର ପରର ଛୁଆକେ ଆବରି କିରି ଧରଥୁଆ। କିଏ ଆବରି କରି ଧରଲା? ହେଁ, ତମ ନନି। ଆମର ନନି ହେ ଦିନେ ଧରି ଦେଲେ କାଁ ହେଇଗଲା? ହେ ଦିନୁ ତମର ଛୁଆର ଚୁନା ନାଇଁ ଛାଡ଼ବାର। ଉଠ ବସ, ଉଠ ବସ, ଉଠ ବସ ହେଇଯାଉଛି ଛୁଆ। ବୋଇଲେ ଗଲେ ଆମର ନନି କାଁ କଲେ ଯେ? ତମ ନନି ଟଣେଇଟା। ଏ ଭାଇ କାଁ ଜାନିଛେ ଆମର ନନି କୋ ଟଣେଇଟା ପରେ। ଏ ବା, ତମ ନନି ଟଣେଇଟା ଗୋ। ନାଇଁ ସେ ଗୋ। ହେଥିର୍ ଲାଗି ମୋ ଠାନକେ ଡେଲି ଡେଲି, ଡେଲି ଡେଲି ବେଲ ବୁଡ଼ାକେ, ବେଲ ବୁଡ଼ାକେ ହଉଛେ। କାଁ କରୁଛନ୍? ଚୁଇଁବାର୍ ଲାଗି। ଯେ ପାଖକେ ଆଉଛନ୍ କି ସୁତା ଲମଉଛନ୍? ଏ ପାସ୍କେ ଆତା ବଲେ ତ ମୁଟା ସୁତା ହେତି। ହଁ, ବନେ ଜାନିଛ, ଠିକ୍ କହୁଛ। ହେତି ଲାଗି କହେସନ୍, 100ଟା ଘଇତା ଗଲେ ବି ଅସତୀ ନାଇଁ। ଶୁଣ ଗୋ, ମା ପରମା ଝି ବୁଦ୍ଧିଆ ବୀର ରକ୍ଷା କର ରଖଲା ପ୍ରଦୁଷ୍ଟିଆ ହନୁମନ୍ସିଆ। ତମେ ଯଦି ଅଛ ଆର୍ ଏନ୍ତା କହୁଛନ୍ ତମର ମାଇକିନା, ତୁମେ ନାଇଁ ଥିଲା ବେଲେ ଆର୍ କାଣା ନାଇଁ, କାଣା ନାଇଁ କହୁଥିବେ। ନାଇଁ ଥିଲା ବେଲକେ ୱାନ୍, ଟୁ, ଥ୍ରୀ, ମୋର ଘଇତାର ଧର୍ମ ଅଲ୍ ଇଣ୍ଡିଆ ଫ୍ରି। ମୋରଟା ଥ୍ରୀ। ଡେଲି ତିନଟା ପିସି ଆର୍ ସୁଇସି, ଆଜି ନାଇଁ ପାଇଲା କିନି, ଦାଁତ ଚାବଲା ମି ତାର ରହେଲା। କେନ୍ଟା ମୋରଟା ଆଇଲା ନ ଦେ। ଆଇଲା ରେ, ହଏ ରେ, ଗିଲାସ ବାଟେ। ଗିଲାସ। ହେତି ଲାଗି ମାମୁଁ ଗୋ, ଯେତେ ପତି କଲେ ନାରୀ ନାଇଁ ଅସତୀ। ଏ, କଲେ ବହୁତ ରି। ନିଜକେ ଦେଖ, ନିଜେ ଭଲ ଅଛୁ, ସଂସାର ଭଲ ଅଛି। ମଲା ରେ। ତତେ ଏନ୍ତେ ଛିଙ୍କାଉଛେ। ଏ ମୋର୍ କଥା ଶୁନି ଫାଟି ଯିବା ତୋର୍ ଛାତି ଲୋ ଶୁନ୍। ହେ ରାଧେ ଶୁନ୍, ହେ ବହୁ ଶୁନ୍ ପୁରାଣ ନୀତି। କଣ ନାଇଁ କଣ? ହେତି ଲାଗି ତ ଆଗ ମରଣ ହରିଆ। ଶୁନିଆ, ଇ ବହୁଟୁର ଗୁଟେ ବର୍ଷ ଖଟି ଯାଇଥିନୁ, ଦେଖୁନ୍ ଦେଖୁନ୍ ମତେ ଦୁଇଟା ହେଲେନ। ଇ ବହୁଟୁର ଛୁଆ ପିଲା ନାଇଁ ହେତେ। ହେଁ? ଇ ବହୁଟୁର ନାଇଁ ହେତେ ଛୁଆ ପିଲା କାଁ? ଇଟାକୁ କାଇଁ ଛୁଆ ପିଲା ହେବେ? ଇଟା 2 ନମ୍ବର ହେଇକିରି 3 ନମ୍ବର ଲୁଡିଂ କରି। ଆଗୋ, ହେ କଥା ନାଇଁ କହେବୁ, ଟୁଣେଇ ଲାଗି ଯାଏସନ୍। ଏ ମାଗୋ, ଡାକ ବଜାଟା ଟିଟଲାଗଡ଼। ଶୁଇଛେ ବହୁଟୁରି। ହେତା ନାକି ତ ଝୁମରା ବେଲା ମାଡ଼ି ଆଇସି ଗୋ। ହେନ୍ତା ନାଇଁ ମାମୁଁ ଗୋ, ଏ ଯେତେ ପତି କଲେ ନାରୀ ନାଇଁ ଅସତୀ। ଏ ଯେତେ ପତି କଲେ ନାରୀ ନାଇଁ ଅସତୀ। ମୋର୍ କଥା ଶୁନି ଫାଟି ଯିବା ତୋର୍ ଛାତି ଲୋ ଶୁନ୍। ହେ ରାଧେ ଶୁନ୍, ହେ ବହୁ ଶୁନ୍ ପୁରାଣ ନୀତି। ମୋର୍ କଥା ଶୁନି ଫାଟି ଯିବା ତୋର୍ ଛାତି ଲୋ ଶୁନ୍। ହେ ରାଧେ ଶୁନ୍, ହେ ବହୁ ଶୁନ୍ ପୁରାଣ ନୀତି। ଏ ବହୁ, ତୋରଟା ଦୁହଲି ଗଲା। ଆଗୋ, ଦେଖୁଛ କିନି ତମର ମା କେନେ ଯଦି ନିଜର ମୁସର ଉପରେ ଏନ୍ତା କାନା ସୁନଗା କହୁତ ନା। ଇନୁ ଜାନଲୁ କିନି କଥା। ଛିଡ଼େଇ ଦଉଛନ୍ ସବୁ ଯା। ନିଜର ମାଝି। ନିଜର ମାଇଝି ରୂପରକେ ମୁନୁଷର ଯଦି ମୁଇଁ ତ ସେ ପିଲା ନିକେ ନାଇଁ ଯାମ ବଏଲି। କାଁ ହେଲା ଏଇଟା ମାନେ କିଛି ଜଣ? ହଁ, ହେତି ଲାଗି ତମର ମଙ୍ଗଳ ସୂତ୍ର ହେଟା ତମର ମୁନୁଷର ଅଶାନ୍ତି ଅଛେ। ତମର ନଙ୍ଗଳା ସୂତ୍ର। ହଁ। ମୁନୁଷ ମାନଙ୍କର ଅଶାନ୍ତି ଥିଲେ ମାଇଝି ମାନଙ୍କର ଉପରକେ, ହେ ମଙ୍ଗଳ ସୂତ୍ର ବି ଛିଡ଼ି ଯାଏସି। ହେତି ଲାଗି ମାମୁଁ ଗୋ, କାଥି ଲାଗି କହୁଛେଁ ଜାନିଛୁ? ଏନ୍ତା ଗୁଟେ ଥିଲା ଯୁବତୀ ଲୋ, ଦିନେ କେବର ଗୁଟେ ପତି ଲୋ, ଦିନେ କେବର ଗୁଟେ ପତି। ଏନ୍ତା ଗୁଟେ ଥିଲା ଯୁବତୀ ଲୋ, ଦିନେ କେବର ଗୁଟେ ପତି ଲୋ, ଦିନେ କେବର ଗୁଟେ ପତି। ଇତାର ନାମ ନର୍ମଦା ଲୋ, ରାମାୟଣର କଥା। ଆର୍ 100 ପତି ବରିସେ ହେଲା ସତୀ। ଆର୍ 100 ପତି ବରିସେ ହେଲା ସତୀ ଲୋ। ଶୁନ୍, ହେ ରାଧେ ଶୁନ୍, ହେ ବହୁ ଶୁନ୍ ପୁରାଣ ନୀତି। ଯେତେ ପତି କଲେ ନାରୀ ନାଇଁ ଅସତୀ। ମୋର୍ କଥା ଶୁନି ଫାଟି ଯିବା ତୋର୍ ଛାତି ଲୋ। ଶୁନ୍, ହେ ରାଧେ ଶୁନ୍, ହେ ବହୁ ଶୁନ୍ ପୁରାଣ ନୀତି। ସେତ୍କି ମନ୍ ଥିସି, ଆର୍ କହିଦେଲେ ଟିପି ଲାଞ୍ଜା ଠିଆ ହେସି। ହଏ, ଆମର ମନ ନି। ମାମୁଁ, ହେନ୍ତା ନି, କାଥି ଲାଗି କହୁଛେଁ ଜାନୁ? ପାଞ୍ଚଟା ଭଞ୍ଜା ସେବା କରବୁ ଯାହା। ଆଏଁ? ଆର୍ ଗୁଟେ ଘରଟା ଅଶାନ୍ତି ହେବା ତା। ପାଞ୍ଚଟା ଘରଟାର ସେବା କରବୁ ଯାହା, ଆର୍ ଗୁଟେ ଘରଟା। କାଁ କାଁ କରୁଛୁ ଗୋ ତୁଇ? ହେନ୍ତା ନି, ଇ ନାରୀ ଧର୍ମ କାଣା ଜାନଛୁ? ନାରୀ ଧର୍ମଟା ହଉଛେ କାଣା ଜାନଛୁ? ଇ ସତ୍ କହେଲେ ଟି ସତୀ ଲୋ, ଅସତ୍ୟ କହେଲେ ଅସତୀ ଲୋ, ଅସତ୍ୟ କହେଲେ ଅସତୀ। ସତ୍ କହେଲେ ଟି ସତୀ ଲୋ, ଅସତ୍ୟ କହେଲେ ଅସତୀ ଲୋ, ଅସତ୍ୟ କହେଲେ ଅସତୀ। ଇ ସତ୍ୟ ଯେ ଭାଷଇ ଲୋ, ସେ ସତୀ ବୋଲାଇ। ଯେ ଅସତ୍ୟ କହେ ସେ ନାରୀ ଅସତୀ। ଯେ ଅସତ୍ୟ କହେ ସେ ନାରୀ ଅସତୀ ଲୋ। ଶୁନ୍, ରାଧେ ଶୁନ୍, ବହୁ ଶୁନ୍ ପୁରାଣ ନୀତି। ଉଗ୍ରର କଥା ଶୁନି ଛାତି ହେସି କରତି। ଉଗ୍ରର କଥା ଶୁନି ଛାତି ହେସି କରତି ଲୋ। ଶୁନ୍, ରାଧେ ଶୁନ୍, ବହୁ ଶୁନ୍ ପୁରାଣ ନୀତି। ଏ, ଚାଲ ଯିମା, ଚାଲ। ନାଇଁ ଯାଉ ଆମେ। କା ପିଲାକେ ପାଉନୁଛ? କସି କାକେର ମିତା ଦିଛି। ବୋଇଲେ? ନୁନି ମିର୍ଚା କିଛି ନାଇଁ ଲାଗି। ହଁ। କିଛି, କିଛି, କିଛି। ଖାଲା। ତୁଇ ନି କହେବୁ ଗୋ, ତୋର କଥା ବେଲେ ଟର୍ କରସି। ମୋଟା ବେଲେ ଟର୍ କରସି। ହେଁ? ହଁ। ଏ ମକର। ମକର? ଚାଲ ଯିମା ଚାଲ। ଆର୍ ପିଲାର ଘରକେ ଚାଲ, କିଛି ଅସୁବିଧା ନାଇଁ। କେତେ କେତେ ଧନ, କେତେ କେତେ ସମ୍ପତ୍ତି ଅଛେ ନା ଗୋ? ହଁ। ମା, ଇ, ମାମୁଁ, ମାମୁଁ, ମାମୁଁ। ଏ ମା ବଲି ଯାଇଛେ। ପଜାଡ଼ି ଦେଲେ ମାମି ତାନ୍ଦିଛୁ ଯେ। ହଁ। ଆ ଦେଖ ତ, ପିଲାର ଘରକେ ଚାଲ, କେତେ କେତେ ଧନ, କେତେ କେତେ ସମ୍ପତ୍ତି ଅଛେ। ପିଲାର ଘରକେ ଗଲା ବେଲେ ଅଭାବ କିଛି ନାଇଁ। କାଁ କରବା ଜାନିଛ? ଘରୁ ଭଟ୍ଟାକେ ନାଇଁ ବାହାର କରେଇ ଦିଏ। କାଁ କରମି ଯେ? ହଗୁଥିବା, ଖାଉଥିବା, ହଗୁଥିବା, ଖାଉଥିବା। ଆଇଁ, ଆଇଁ। ହଗୁଥିବା, ଖାଉଥିବା। ଲାଟ୍ରିନ୍ ବାଥରୁମ୍ ସୁବିଧା ଅଛେ ବଇନି। ହେନ୍ତା ବଲ୍, ହେନ୍ତା ବଲ୍। କାଁ ବୋଲମି? ପିଲା ଘର ଲାଟ୍ରିନ୍ ବାଥରୁମ୍ ସବୁ ସୁବିଧା ଅଛେ। ଏଟା କଥୁ ଚାଷ କରିଥିଲେ ପିଲା ହେନୁ ବଢ଼ିଛନ୍। ହଁ, ହେଟା କୁଥଲି ଚାଷ କରିଥିଲେ, କଥୁ ଚାଷ। କୁଥଲି ଚାଷ ନାଇଁ, କଥୁ, କଥୁ। ହଁ, ହେଟା। ଏ ମା, ତମକୁ ଘର ଭଟ୍ଟାକେ ବାହାର କରେଇ ନି ଦିଏ। କାଁ କରମୁ ଯେ? ହଗିଦେବ, ଖାଇଦେବ, ଖାଇଦେବ, ହଗିଦେବ, ହଗିଦେବ, ଖାଇଦେବ, ଖାଇଦେବ, ହଗିଦେବ, ହଗିଦେବ। ତୁଇ ନି କହେବୁ ଗୋ, ମୁଇଁ ଭୁର୍ତେଇଥିନି ନ। ଯା, ଭୁରତେଇ ଦେବୁ। ଆସ, ଆସ। ଯେ କହେମି ଆସ। କାଏଁ ନା? କେତେ ରାଗ ରିସ୍ମି ହେମି, ରାଗ ରିସ୍ମି ହେଇକରି ବି ତ ମୁଇଁ ତମକୁ କହିଲି ଯେ ସେଟା ବି ନାଇଁ ବୁଝି ପାରଲ। ମକର, ଆର୍ ମୁଇଁ ତମକୁ ଭୁରତେଇ କରି କହୁଛେଁ, ଟିକେ ତମର ମନେ ଜ୍ଞାନ ଏଇଟା ଚେତା ରଖ। ହଁ, କହ ତ। ସେ ବାବୁ ଘରକୁ ତମେ ଭଞ୍ଜା ବଲସି, ଯ କହିଦେବ ତମର ମାଇ କହିଛନ୍ ଗୋ ବାବୁ, ତମେ ପରେ ଯିବ ବୋଲିକରି କହିଦେବ। ଏ ମା, ହେତି ଲାଗି ମାମୁ, ଆଜିକାଲି ଦୁନିଆରେ ଯେକୌଣସି କାମ କରବୁ, ନିରାଶ ନାଇଁ ହେବୁ। ମୁଇଁ ହେତି ଲାଗି ନିରାଶା ନାଇଁ ହୁଏ। କେନ୍ତା ସେ ମୁହଁ କାନ ଫେସ୍ କେନ୍ତା ଦୁ? ମାଇ ବୋଲବେ ଆର୍ ମତେ କେନ୍ତା ଏନ୍ତା କହିଲେ, ଜାଣିଛ କି ମାଇ ଗୋ? ବୋଇଲେ ଜାଣିଛ କି ନି, ମାଇ ଗୋ, ମୁଇଁ ତମକୁ ଭଲ ପାଉଛେଁ। ଆର୍ I love you ବୋଲି କେନ୍ତା କହିଲେ ଯାଅ, ଦେଖୁନ ତ କଣ ଧର୍ମି ଆର୍ ପଚାମି। ଏ, ନାଇଁ ପଚାବ, କଞ୍ଚା ରଖିଥିବ 4 ଦିନ ବଏ ତର ଯିବା। ମାମୁ, ଚାଲ ଯିମା, ଚାଲ। ଯ କହିଦେବ, ସେ ପିଲା ଆମର ଘରକେ ଆଇବ। ହେନ୍ତା କାଁ? ଆଲୋ ଦୂତୀ କାଁ ବଇଲେ ଯାଉଛି ମୁଇଁ, ମୋର ବଲ ସଜନୀ ମାନିଲ ନାଇଁ। ଏ ମା ଶୁଣିଲା ଠିକାନ ଦେଲେ ଉତ୍ତର। ହେ ଗଲା ବାଟ ତୋତେ ମାରୁଟା କର ମା ଖିଚିବା ବୁଣ ହୁଣର। I, I. ଇଟା କଥା ବଲି କଥା ହେଲା କାଁ ବୋଲୁଛେଁ ତିନ ଥର ବାଗେ। ଏ, କ୍ୟା ହେଲେ ରେ? କ୍ୟା, ମାଝିକେ କାଣା, ଏ ମାଝିକେ କାଣା ଟେକାବୁ ରେ? ଇଟା କଥା ବଲି କଥା ହେଲା କାଁ ବୋଲୁଛେଁ ତିନ ଥର ବାଗେ। କାଁ ହେଲା, କାଁ ହେଲା? କାଁ ହେଲା, କାଁ ହେଲା ବୋଲଛୁ? ଶୁନଲୁ, କୃଷ୍ଣଚନ୍ଦ୍ର ଭଗବାନ କାଁ ବଏଲା? କାଁ ବଏଲା? ମୋର୍ ମାଇନା କଥାବାର୍ତ୍ତା ହେଇଛେଁ, ପଟି ଯାଇଛେ, ତୁମେ ଗଲେ ଆଇବେ ଗୋ ଦୂତୀ ବଏଲେ। ହଁ। ହେଲେ ସେ ରାଧା ନାଁ କୃଷ୍ଣ ନାଁ ଧରିଦେଲା କେ ରାଧା ଟର୍ର କରୁଛେ ଆର୍ ଟିଭି ଲଞ୍ଜା ଠିଆ ହଉଛେ। ମୁଇଁ ହେଥିର୍ ଲାଗି ନାଇଁ ଯାଏଁ, ହେମାନେ ପର୍ର କରସନ୍ ଯେ। ହେଲେ ଅପମାନ ଇଟା କିଏ ଦେଲା ଜାନଛୁ? କିଏ? ମତେ ଦେଲା ଅପମାନ। ଏ ସେ ତ କୃଷ୍ଣଚନ୍ଦ୍ର ଭଗବାନ ଅଟେ ଗୋ ତାଙ୍କର ନାମ। ଏ ସେ ତ କୃଷ୍ଣଚନ୍ଦ୍ର ଭଗବାନ ଅଟେ ଗୋ ତାଙ୍କର ନାମ। ମତେ ଦେଲା ଅପମାନ। ଯାରେ ଯିବ, ଯାରେ ଯିବ। ତୁଇ ଯେନ୍ ପ୍ରକାର ପିଟି ମାରି ହଉଛୁ, ଇ ଗାଁରୁ ଆର୍ କେନେ ଯିବୁ ଆମ ଘରକେ? ମରି ଯାଇଥିଲେ ଫାବି ଯାଇଥିତି। ମହାନଦୀରେ, ମହାନଦୀ କି କାଁ ନଦୀ ହେଟା କାଁ? ନାଇଁ ତ ଜାନୁ, କାଇଁ କହେସୁ? ଓ, ହେ ନଦୀରେ ଫିକି ଦେଇଥିତି ମୁଁ। ଟିକେ କରୋନା ବେମାର ଧରିକିରି ଆଇଥିଲା, ପଟେ ହେଇ ମରିଗଲା ବୋଲି। ମରି ଯାଇତି ଯେ କାଁ କରବୁ, ଯେନ୍ ଆଜ୍ଞା ଡାକିଛନ୍ ତାକର୍ ନିନ୍ଦା ହେବା ଭଲା ରେ, ଆଏଲା ଦୂତୀ ବୁଢ଼ା ବୁଢ଼ୀ କିରି ଦୂତୀଟେ। ଯେ ଆଜ୍ଞା ଡାକିଛନ୍ ତାକେ ତ ନିନ୍ଦା ନାଇଁ ହୁଏ। କାହାକେ ନିନ୍ଦା ହେବା? ଗୁରୁ ଆଜ୍ଞାକେ ନିନ୍ଦା ହେବା। କେନ୍ଟା ସେ ଗୁରୁ, ଦେଖା ତ ମତେ ଟିକେ। ଗୁରୁ ନାଇଁ ନ ଆରୁ। ନାଇଁ ନ। ଏ ସେ ତ କୃଷ୍ଣଚନ୍ଦ୍ର ଭଗବାନ ଅଟେ ଗୋ ତାଙ୍କର ନାମ। ଏ ସେ ତ କୃଷ୍ଣଚନ୍ଦ୍ର ଭଗବାନ ଅଟେ ଗୋ ତାଙ୍କର ନାମ। ମତେ ଦେଲା ଅପମାନ। ହେଲେ ଦୁନିଆରେ ସବୁ କାମ କରବୁ, ହେଲେ ଗୁଟେ କାମ ନାଇଁ କରବୁ। ଲାଖ ଖାଇବୁ, ଲଗେଇ ନାଇଁ ହେବୁ, ଆର୍ କାର୍ ମଝିରେ ନାଇଁ ପଡ଼ବୁ। ଆଗ ମୀନ ଜାମିନ ମଧ୍ୟସ୍ଥି। ଆର୍ ମନା କରିଛନ ଗସ୍ତି ଗୋ, ସତେ ମନା କରିଛନ ଗସ୍ତି। ଯାରେ ଯିବ, ଯାରେ ଯିବ। ମୋର୍ ବାଲି। ବସୁର ପୁଅର ଆଗେ ମୋର୍ ଜୀବନଟା ମାରିଦେବୁ ତ। ହେ, ବାସିର ପୁଅର ଆଗେ ତୋର ଜୀବନ ମରେ ହଉ। ହେଲେ ମୋର୍ ଛୁଆ ଜୁଡ଼କୁ ଦେଇଦେବୁ ହେତାକେ। ନାଇଁ, ନାଇଁ, ମୁଇଁ କାହିଁ ମୋର୍ ଛୁଆକେ। ଆଗ ଦୂତୀ ପରା ବେଶ କୃଷ୍ଣ ପାଶର। ଆଇ ହେ ଦେଖିଣ ଯଶୋଦା ସୁତ, ଆଗ ପଚାରିଲ ସୈଗ କି ବୋଇଲେ ରାଇ ଦୂତୀକେ ଗୋ। ସଖୀରେ କି ଖବର ଚୁଆଣି? ହେ କି ସଜନୀ? ହଏ କି ବାପା? କାଇଛେ ମୋର୍ ମାଇକେ ଦିଅ। ଆ ଦେ ଧର, କେନେ ଧରବ? ଇନେ ଦେ, ଇନେ ଦେ ବସି। ପହେଲା ପଚରାସନ୍, ଆଗ ଦୂତୀ ଗଲ କି ନାଇଁ ଗଲ, ଯଦି ବି ଗଲ କେନ୍ତା ଚର୍ଚ୍ଚା ବର୍ଚ୍ଚା କଲେ, ଇଟା ପଚରାସନ୍। ନି ସେ ଅଁଟା ଯୁଗରେ କିନା ଆନଲା ମିତାନ ମୋର୍ ମାଇକେ ଦିଅ। ଧର ତୋର୍ ମାଇକେ ଧର। ଆଚ୍ଛା, ହୋ, ମୋର୍ ମାଇ ଘରେ କେନ୍ତା ଚର୍ଚ୍ଚା ବର୍ଚ୍ଚା କଲେ? ଏ ମା, ଯେନ୍ତା ତୋର୍ ନାଁ ଧରି ଦେନୁ ଇ ବର୍ଷ ପହେଲାଟା ବୋଲି କରି। କେତେ ପଚରେଇ ଦେଖ। କେତେ ଖାଇବୁ? ମୁଇଁ ତ ଖାଇ ଖାଇ କରି ଅଘେଇ ଯାଇଛେଁ। ବୋଇଲେ କାଣା କାଣା ଖାଇଲ? ତୋର୍ ଦୂତୀକେ ଗରମ ହେଇଛେ କି ନାଇଁ? ହଁ। ପରେ ବୁଆ ଖାଲି କଦେଲ ଖାଇମି ବୋଲି ବସଲା। ହଁ, ହଁ। ଆର୍ ମତେ ଟିକେ ଭୁଟ୍ ଭୁଟ୍ କରୁଥିଲା କି ନାଇଁ, ନାକ ଆଡ଼େ ସିରମ ବାହାରି ପଡୁଥିଲା। ଅଣ୍ଡା ଦେଇ ବସଲେ। ଇ ଲୁକେ ଦେଖ ଆର୍ 17 ଦର୍ଜନ ଅଣ୍ଡାକେ ଦେଖ। କେତଲା ସବ୍। ହେଲେ ଚର୍ଚ୍ଚା ବୋଇଲେ କଲେ ତୁମେ ଖାଇ ଯାଇଥିଲ? ନାଇଁ, ନାଇଁ, ଇ ଦେଲେ ଆର୍ ଛାଡ଼ବୁ କାଁ? ହେଲେ ଚର୍ଚ୍ଚା କଲେ କାଁ କରବୁ? ଯାର୍ ଧାନକେ ତାର୍ ମୁଢ଼ି ନେ କେଉଟେନ ଭୁସ୍ କରି। ବୋଇଲେ? ନାଇଁ ବୋଇଲେ। କାଁ ବୋଇଲେ? ତମକୁ ବାଉନିଲେ। ମତେ ବାନିଲେ? ହଁ ଗୋ ବା, ଦେଖ ତ ଏଡ଼େ ସୁନ୍ଦର ପିଲାକେ। କାଁ ବୋଲି ବାନିଲେ? ହେତାର ନାକ ତ 13 ପତର ନଙ୍ଗଲ ହେବା, ହେତାର କଥା କହୁଛୁ କାଁ ବୋଇଲେ? ତମେ କହୁଥିବ। ନାଇଁ, ନାଇଁ, ହେ କଲା ମୁଡ଼ ଖାତର। ହେଲେ ମୁଇଁ ବଇନି କି ତୋର ଡୁଲିରେ ଫାନ୍ଦ ହେଲେ ବି ଚାଲବନି ଯେ, କାଁ ବୋଇଲେ ଜାନିଛ? ଆଗ କପେ ସେ ବଇଲେ ବାଲୁ ତ ଶିଷ୍ୟ, ଆର୍ କାଉଁ ସେ ଜାଣିବା ଶୃଙ୍ଗାର ରସ। ଆଗ ସେ ବଏଲା କୃଷ୍ଣ ମୋର ଭଣଜା, ଆଗ ସେ ବଏଲା କୃଷ୍ଣ ମୋର ଭଣଜା, ଆର୍ ମୁଁ ବଇଲି ବସୁଦେବ ତନଜା, ଶୁଣି ହଇଲା ମନ। ଆଜି ତୁମର ବୁଦ୍ଧି ବାଟ କର ନନ୍ଦ ଚାଟ। ଆଇଁ, ଆଇଁ, ଆଇଁ। ଚାଟ ବୋଲି ଆଇଛେ। କାଁ ବୋଲମି? ସୁଇଥ ବୋଲ। ଓ, ସୁତ ବୋଲମି। ଆଜି ତୁମର ବୁଦ୍ଧି ବାଟ କର ନନ୍ଦ ସୁତ। ଏ ସୁନା ପିଲେ। ଗୋ। ଗେହ୍ଲାରେ ଯାଉଛି ମୁଇଁ ମୋର ବାସ। ବାବୁ। ବା, ବା। ହେନ୍ତା ବଏଲା ଗୋ ବା। ଆର୍ କାଣା ଗୁଟେ ବିଚାର କଲା କାଁ ସେ ଯେ। ଏ ବକ୍ର ବଏଲା, ଯଦି ପିଲା କହିଛନ୍, ହେ ପିଲାକେ କହିଦେବ, ଆଇବେ ଘା ବୋଇଲେ ମୁଇଁ ଛତକା ହେଇ ପଡ଼ି ଗୋଟରି କେନ୍ତା ଡଗରା। ହେବିକିରି ଆର୍ ଥରେ ଛତକା ହେଇ ପଡ଼ବା। ହେନ୍ତା ବଏଲା ଯେ, ହେ ମକର, ଯଦି କହିଛନ୍ ବଏଲା, ତୁମେ ପରେ ଯିବ। ମତେ କହିଛନ୍। ହେଁ। ଆଇବେ ବୋଲିକିରି। ଆଇବେ ବୋଲିକିରି। ଆର୍ ତୁମର ସାଙ୍ଗେ ନାଇଁ ଯାଉଁ ବୋଲି। ନାଇଁ ବଏଲେ ବା। ଦେଖିକିରି ବା, ଖାଲି ହାରିକିରି ଶୋଉଛନ୍। ସେମାନେ ଖାଲି ହାରି। ଠିକ୍ ଅଛେ, ଗୁଟେ କାମ କର। ଆଏଁ? ତୁମେ ଚାଲ, ମତେ ସେନେ ହବଡ଼େଇ ଦେବ ରେ ଆଇବ। ଏ ମା, ଫେର୍ ଯିମି ମୁଇଁ? ମତେ କହି ପଠେଇଛନ୍ ପରେ, ତୁମେ ସେନକେ ଯାଅ, ଅମଜାଇ ଦେବ। ଛି ରେ ମା, ଯାଇତି ଫେର୍ ବି ଛୁଆ ଜୁଡ଼କୁ ଖାଇ ଦଉଛନ୍, ଉଠିକିରି ଉଲ୍ଲାନ ଦେଖୁଛୁ କିରି? ହେଁ, ଛୁଆ ଲାଗି ନାଇଁ ଯା ବୋଲଛେ, ତୁଇ ତ ଯିବୁ ଲୁଲେ ଲୁଲେ ଯିବୁ। ଆଚ୍ଛା, ହଉ, ଠିକ୍ ଅଛେ, ମୁଇଁ ଯାଉଛେ, ତାହେଲେ ତୁମେ ଯାଅ। ହେନ୍ତା ହେଲେ ମୁଇଁ ଯାଉଛେ। ହଁ। ଆଗ ଦୂତୀ ଚଲିଲେନି ଯଶୋଦା। ମୁଁ ଯିବି ଏବେ ରାଧାର ଭୁବନ।